ହାଏ ଗାଇଜ୍, ଆଉ ଗୁଟେ ଭିଡ଼ିଓ ସବକେ ସ୍ୱାଗତ କରୁଛେଁ, ସମସ୍ତଙ୍କୁ ମୋର୍ ତରଫରୁ ଗୁଡ୍ ମର୍ଣ୍ଣିଂ। ତ ଭାଇମାନେ, ଏଇଟା ସକାଳ ସକାଳ ଉଠିକେ ମୁଇଁ କାଁ କରୁଛେଁ, ମୁଇଁ କରୁଛେଁ ନାସ୍ତା। ତ ଦେଖୁଛେଁ, ତ ଏଇଟା ଦେଖିପାରୁଥିବେ ଭାଇମାନେ, ଏଇଟା ହଉଛେ ଆମର୍ କାଣା, ଇ ଟମାଟୋ ରାଇସ୍ ହେଲା। ତ ଏଇଟା କହେସନ୍ ଆମର୍ ଟମାଟୋ ରାଇସ୍ କହେସନ୍, ତ ସେଥିର୍ଲାଗି କାଣା କରୁଛେଁ, ସକାଳ ସକାଳ ଟିକେ ଧୁଆ ଧୁଆ ନାସ୍ତା କରୁଛେଁ। ତ କାଁ କାଁ ଭାଇମାନେ, ଏଛନ୍ ବାଜିଛେ ଆମର୍, କେତେ ବାଜିଛେ? ଏଛନ୍ ଆମର୍ ବାଜିଛେ 9 ବାଜିଛେ ହେଲା। ତ 9 ବାଜିଛେ, ଏଛନ୍ ଆମେ ଯିମା ଇଟ୍ ବନେଇ ହେଲା। ତ ଆଜି ଆମକେ ବନାବାର ଅଛି ଇଟ୍, ତ ସେଥିର୍ଲାଗି ଭାଇମାନେ ଏଇଟା ଟିକେ ଖାନା ପିନା କରୁଛେଁ। ଆର୍ ଆମେ ଇଟ୍ ବନାମା। ତ ଚାଲ ଭାଇମାନେ, ଆଜି ଦିନଟା କାଣା କରବା, କାଣା କାଣା କାମ ଦାମ କର୍ମା, ଆଉ କେତେ ଇଟ୍ ବନଉଛୁଁ, କେତେ ଇଟ୍ ତୁଲିଛୁଁ, ସବୁ କିଛି ଭିଡ଼ିଓରେ ଦେଖବାକେ ମିଲବା। ତ ଆପଣ କଣ୍ଟିନ୍ୟୁ ଭିଡ଼ିଓ ଦେଖୁନ୍, ଖାଲି ଏନ୍ଜୟ କରୁନ୍, ଆଉ ଏଟା ବି ସରିବାକେ ଆସୁଛେ ନା। ତ ଚାଲ ଆମେ ଖାଇକିନା ଆମେ ଯିମା। ତ ଗାଇଜ୍, ଏଇଟା ଦେଖିପାରୁଥିବ, ଏଇଟା ମୁଁ ବାହାରିଥିଲି ନା ଇଟ୍ ବନାବା ଲାଗି। ତ ଇଟ୍ ତ ମୁଇଁ ଭାଇମାନେ ବନାଇ ଜାନେ, ଲେକିନ୍ ମାନେ ଯେ ଶୁଖାଶୁଖି କରତେ, ଶୁଖାଶୁଖି କରବା ଲାଗି ଏକା ପକଉଛେଁ। ତ ଶୁଖାବା ଲାଗି ଏକା ପକଉଛେଁ, ମୁଇଁ ଇଟ୍ ତ ବନାଇ ଜାନେ ହେଲା। ତ ପହଲେ କି ଗୁଟେ ଲୋକ୍ ବନଉଛେ ବୋଲେ, ତ ମୋର୍ ପାର୍ଟନର୍ ଘରେ ଗୁଟେ ଇଟ୍ ବନେଇଛେ, ଆପଣ ନିଜେ ଦେଖିପାରୁଥିବେ ନା ହେଲା। ତ ସେଥିର୍ଲାଗି ଭାଇମାନେ ଏଟା ମୁଇଁ ଯାଉଛେଁ ବାଇକ୍ ଧରି ଆରୁ। ତ ଏଇଟା ଭାଇମାନେ ଏତ୍କି ଦୂର ଆସିଗଲା ନା, ମାନେ ବସ୍ତିରେ ଏକା ଏ, ଆଉ ଏଠି ଯେନ୍ ବନ୍ଦ ଅଛି ଏଇଟା। ତ ଦେଖିପାରୁଛ। ତ ଚାଲ ଭାଇମାନେ ଆମେ ଯିମା। ତ ଚାଲ ଆମେ ଯିମା, ଏଇ ଜାଗାରେ ପହଞ୍ଚି ଆସୁଛେ ନା। ତ ଦେଖିପାରୁଥିବ, ବାଇକ୍ରେ ଏକା ପଲଉଛେଁ। ତ ପହଞ୍ଚା ପହଞ୍ଚି ହେବା ନା, ହେଟା ଏକା ବସ୍ତି ଦେଖ, ଏଇଟା ହେଲା ବନ୍ଦ, ଆଉ ସେଇଟା ହେଲା ବସ୍ତି। ତ ଯେ ଭାଇ ବଜାର ନି ବସ୍ତି କେଁ, ଯେ ଭାଇ ବଜାର ବସ୍ତି, ସେ ପାଖେ ଏକା ଏଇଟା ବସ୍ତି। ତ ଚାଲ ଭାଇମାନେ ଯିମା। ତ ଫାଇନାଲି ଭାଇମାନେ ଏଇଟା ପହଞ୍ଚି ଗଲେ, ଦେଖିପାରୁଥିବ। ତ କେନ ଆମେ ଇଟ୍ ବନାମା ସେଟା ମୁଇଁ ଦେଖଉଛେଁ ହେଲା। ତ ଏଇଟା ହଉଛେ ଭାଇମାନେ ଏଇ ଘରଟା ଆମର ପାଟ ଗୋଟେ ବନାମା। ତ ଏଇଟା ଦୁଇ ଜଣ ଯୁଉଛନ୍, ଦେଖିପାରୁଥିବ। ତ ଚାଲ ଭାଇମାନେ, କେତେ ଇଟ୍ ପିଟଲା ସେଟା ବି ଦେଖଉଛେଁ। ଏଇଟା ଫାର୍ଷ୍ଟ ଟାଇମ୍ ଆସିଛେଁ। ଆଉ ଗୋଟେ ଦୁଇ ଦିନ, ମାନେ ଗୋଟେ ଦିନ ଦୁଇ ଦିନ ଖାଲି ଏନ୍ତା ତ ବୁଲି ଆସିଛେ, ସେଟା ବି ଆପଣମାନେ ନିଜେ ଦେଖିପାରୁଥିବେ ହେଲା। ତ ଚାଲ ଭାଇମାନେ, ଏଇଟା ଇଟ୍ ଗଦାଗୁଦି କରିଛନ୍, ଏଇଟା ଦେଖିପାରୁଥିବ। ତ ଇନ ଭାଇମାନେ ଇଟ୍ ଗଦାଗୁଦି କରିଛନ୍, ଆଉ ଚାଲ ଇ ସାଇଡ୍ ଆଗେ ଟିକେ ନେଇକିନା ଦେଖୁଛେ, ଏଇଟା ଯେନ୍ ମେଟ୍ ଗଦେଇଛନ୍, ଆଉ ଏଇଟା ଇଟ୍ ରଚାରୁଚି କରିଛନ୍, ଆଉ ଏଇଟା ଦେଖିପାରୁଥିବେ କେତେ ବି ଗଦେଇଛନ୍ ହେଲା। ତ ଏଇଟା ଗଦାଗୁଦି କରୁଛନ୍, ଯେନ୍ଟା କି ଏଇଟା ରଚାରୁଚି କରୁଛନ୍। ତ ଚାଲ ଫିର୍ ଆମେ ଇ ସାଇଡ୍ ନେଇକିନା ଦେଖୁଛେଁ ହେଲା। ତ ଏଇଟା ଭାଇମାନେ ଦେଖିପାରୁଥିବ, ଏଇଟା ଯେନ୍ କାଲିରଟା ବଚିଛେ, ଆଉ ଏଇଟା ଏତେ ସାରା ମେଟ୍ ଅଛେ। ଚାଲ୍, ଏଇଟା ଯେନ୍ କାଲି ପାକ୍ କଲାଟା ଅଧା ରାତି ପିଟିଥିନୁ, ଆର୍ ଆଇସନ୍ ଶୁଖାବାର ଅଛେ ବୋଲୁ, ମାନେ ପିଟବାର ଅଛେ ବୋଲୁଛନ୍। ତ ଏଇଟା ଯେନ୍ ଟିକେ ବାରି ପିଟିଥିଲେ ସେ ସାଇଡ୍ ଖାଲି ଅଛେ ହେଲା। ଏଇଟା ଦେଖିପାରୁଥିବେ, ସୁନ୍ଦର ଲାଗୁଛେ ଦେଖବାର୍ ଲାଗି, କେତେ ଭଲ୍ ବଢ଼ିଆ ଲାଗୁଛେ। ତ ଦେଖିପାରୁଥିବେ ମାନେ ଏଇଟା ବି କୁଡ଼ାକୁଡ଼ି କରିଛନ୍, ଯେନ୍ଟା କି ପିଟାପୁଟି କରବା ଲାଗି। ଆଉ ଏଇଟା ବହୁତ ସାରା ବି ଅଛେ, କେତେ ମାନେ ହେଇଯିବା ଲାଗ୍ସି ବନା ପୁରା ଇଟ୍। ତ ଚାଲ ଭାଇମାନେ, ଏ ସାଇଡ୍ ଦେଖୁଛେ, ଇଟା ଅଛେ ଭାଇମାନେ, କେତେ ସାରା ମେଟ୍ ଅଛେ ଦେଖିପାରୁଥିବ। ଆଉ ଇଟା କାଣା କରିଛନ୍, ପାଣି ଟିକେ ଟିକେ ଦେଇ ଦେଇ ଯେନ୍ଟା ଶୁଖିଯାଇଛେ, ପାଣି ମାରି ମାରି ଟିକେ ଇଟା ଟିକେ ଘିଚୁଛନ୍ ହେଲା, ଘିଚିଲେ ତ ଜଲ୍ଦି ଟିକେ ମାନେ ହେଟା ଭେଲି ବନାବା ଲାଗି, ଯେନ୍ଟା ଗୋଲ ଗୋଲ ସେଟା ଭେଲି। ଇଟା ବି ଶୁଖଲାଟା ଭାଇମାନେ, ଇଟା କାଲି ପରଦିନ ପିଟଲାଟା ହେଲା, ପରଦିନ ପିଟଲାଟା ଇଟା, ଯେନ୍ଟା କି ଶୁଖବା ଲାଗି ଯୋଉ ଯେନ୍ଟା କି ଠିଆ ବି ନି କରବାର୍ ଥିଲା ହେଲା, ନି ଶୁଖବାର୍ ଥିଲା ଇଟା ମାନେ ବି, ଆଉ ଇଟା ବି ନି ଶୁଖବାର୍ ଥିଲା। ଆଉ ଇଟା ଭାଇମାନେ ପାଣି ଟିକେ ଟିକେ ଛିଛିରେ ଦେଇକିନା ଇଟା ପାକ୍ କରବା ଲାଗି ଟ୍ରାଏ କରୁଛନ୍, ଯେନ୍ଟା କି ଇଟା ବନାବା ଲାଗି ବି ଇଟା ମାନେ ବି ବାହାର କରୁଛନ୍ ହେଲା। ତ ଦେଖିପାରୁଥିବେ ଭାଇମାନେ, କେତେ ସୁନ୍ଦରଟା ବି ଦୃଶ୍ୟ ଦିଶୁଛେ। ଆଉ ଇଟା ବି ପାଣି ଅଛେ, ଯେନ୍ଟା ପାଇପ୍ ଲାଗିଛେ, ଆଉ ଇଟା ଦେଖିପାରୁଥିବେ ଭାଇମାନେ, କେତେ ବଢ଼ିଆ ଦିଶୁଛେ। ତ ଚାଲ ଭାଇମାନେ, ଜାଦା ବି ଭିଡ଼ିଓ ନି ବନଉନା, ଇଟା ବି ଟିକେ କରି କୁରା ଲାଗମା, ଘିଚି ଘୁଚା ଲାଗମା, ଯେନ୍ଟା ଘିଚା ଘୁଚି କରସନ୍, ସେଟାକେ ଆମେ ଘିଚି ଘୁଚା ଲାଗମା ହେଲା। ତ ଚାଲ, ଇଟା ବି ଆନି ଦେଲା ନା, ଇଟା ଆମେ ଧୁଆ ଧୁଇ କରବା ଲାଗି, ଫିର୍ ଆମେ ଟିକେ ଧୁଆ ଧୁଇ କର୍ମା ହେଲା। ତ ଇଟା ମାରୁଛନ୍, ଦେଖିପାରୁଥିବ। ତ ଯେନ୍ଟା କି ଟିକେ ମାନେ ରହିଯାଇଛେ, ଏଟା ଘିଚିକିନା ଭେଲି ବନାବାଟା। ତ ଚାଲ ଭାଇମାନେ, ଆମେ ବି ଟିକେ ସେଇଟାକେ ମାନେ ଧୁଆ ଧୁଇ କରୁଁ ଆରୁ ଆମେ ବନାମା। ତ ଫାଇନାଲି ଭାଇମାନେ, ଏଟା ଦେଖିପାରୁଥିବେ, ସାଇଡ୍ ନ ଟିକେ ଦେଖୁଛେ, ଯେନ୍ଟା କି ଆମେ ରେଡ଼ି ହେଇଗଲୁନା। ଆଉ ଏଇଟାକେ ମୁଇଁ ଧୁଆ ଧୁଇ କରିଦେନା, ଦେଖିପାରୁଥିବେ, ଧୁଆ ଧୁଇ କରୁଛୁଁ ଆମେ ବନାବା ଲାଗି। ତ ଇଟ୍ ଭାଇମାନେ ଦେଖିପାରୁଥିବେ, ଅଧା ଆମେ ଶୁଖେଇ ଦେଲୁନା ହେଲା, ଦେଖିପାରୁଥିବେ ଯେନ୍ ଦିଖୁଥିବା। ତ ଏଇଟା ଆମେ ଏଇଟା ବନେଇ ଦେଲୁନା ହେଲା, ବନାଲା ପରେ ଆର୍ ଟିକେ ଆର୍ 2 ନମ୍ବର ଥର ଏଇଟା ଘିଚୁଛୁ ହେଲା। ତ ଆଗଲେ ଭିଡ଼ିଓ ଜାଦା ମେଟ୍ ଥିଲା, ଏଛନ୍ 2 ନମ୍ବର ଥର ଘିଚୁଛୁ, ଯେନ୍ଟା କି ଫିର୍ ପିଟବାର, ସେଟା ଦୁଇ ତିନି ଭାଗ କରବାର ଅଛି। ତ ସେଥିଲାଗି ଏଇଟା ମାନେ ଘିଚାଘିଚି କରୁଛନ୍। ଆଉ ଦେଖୁନ୍ ଭାଇମାନେ, କେତେ ମେହନତ ଚାଲିଛେ, ମେହନତ ଚାଲିଛେ, ଏଇଟା ଦେଖିପାରୁଥିବେ, ବିନା ମେହନତର କିଛି ନାଇଁ, ଯେନ୍ଟା କି ଏତ୍କି ଇଟ୍ ବନେଇ ଦେଲୁ ନା। ଆଉ ବନବା ଭାଇମାନେ 300, ମାନେ 200-300ଟା ଏଇଟା ଇଟ୍ ବନବା। ତ ଚାଲ ଭାଇମାନେ, ଏଇଟା ବି ଆମେ ଘିଚି ଘୁଚା ଲାଗମୁ, ଆର୍ ଫିର୍ ଆମେ ବନାବା ଲାଗି ଆମେ ଷ୍ଟାର୍ଟ କର୍ମା। ତ ଚାଲ, ଆମେ ଟିକେ ଯେନ୍ ଇଟା ଏତ୍କି ବନେଇଛୁଁ, ଯେନ୍ ଅଧାବାର ଜାଗା ଅଛେ, ସେଟାକେ ଆମେ ଟିକେ ଫୁଲ୍ କରିଦେମା। ତ ଇଟା ବି ଟିକେ ବାଲି ଦେଇ ଦେଇ ଇଟା ସବୁ କରୁଛନ୍। ତ ଚାଲ ଫିର୍ ଆମେ ଭିଡ଼ମା ଆରୁ ଘିଚି ଘୁଚା ବି ଆମେ ଲାଗମୁ। ତ ଚାଲ ଭାଇମାନେ, ଚେହେରା ବି ଡାଉନ୍ ହେଇଯାଉଛେ ନା, କାଣା କଥା ଖରା ବି ଜାଦା କରୁଛେ। ତ ଚାଲ ଆମେ ଫିର୍ ଆମେ ଷ୍ଟାର୍ଟ କରୁଁ। ତ ଫାଇନାଲି ଭାଇମାନେ, ଇଟା ସରିଗଲା ସବୁ, ଦେଖି ପାରୁଥିବ, ଯେତେ ମାଏଟ୍ ଥିଲା ସବୁ ଇଟା ବନେଇ ଦେଲୁନ, ସରିଗଲା। ତ ଇଟ୍ ଭାଇମାନେ ଏଛନ୍ ଦେଖା ବି ହେଲା, ଇ ପାଟ ଯେନ୍ ମାଏଟ୍ ଥିଲା, ତିନ୍ ପାଟ ଶୁଖେଇଛୁଁ। ତ ଚାଲ ଇ ସାଇଡ୍ ଦେଖୁଛ, ତ ଦେଖି ପାରୁଥିବ ଇଟା କେତେଟା ଇଟ୍ ବନଲା, ଇଟା ବନିଛେ ଭାଇମାନେ। ଇ ସାଇଡ୍ ଆମର ବନିଛେ ଆମର 7, ମାନେ 700, 700 ଆସପାସ। ଇଛନ୍ ଏକା 700 ପିଟିଛୁଁ ହେଲା। ତ 700 ଇଛନ୍ ପିଟା ହେଇଛେ। ତ ଦେଖି ପାରୁଥିବ, କଚା ଥିଲେ ବି ସୁନ୍ଦର ଦିଶୁଛେ, କେତେ କେତେ ବଢ଼ିଆ ଦିଶୁଛେ, ଯେନ୍ଟା କି ଲାଇନ୍ ଲାଇନ୍ ଶୁଖା ହେଇଛେ, ଯେନ୍ଟା କି ସିଙ୍ଗଲ୍ ହେଟା, ସିଙ୍ଗଲ୍ ଛଞ୍ଚ ହେଲା, ଯେନ୍ଟା କି ଛଞ୍ଚ କହେସନ୍ ଯେନ୍ଟା କି। ଆଉ ଇଟା ଦେଖି ପାରୁଥିବ, ଇଟା ବି ଶୁଖୁଛେ ନା। ତ ସିଙ୍ଗଲ୍ ଛଞ୍ଚରେ ଇଟା ଗୋଟେ ଗୋଟେ ଶୁଖା ଯାଇଛେ, ଯେନ୍ଟା କି ଡବଲ୍ ଛଞ୍ଚରେ ପିଟସନ୍। ତ ସିଙ୍ଗଲ୍ ଛଞ୍ଚରେ କେତେ ସେ, ମାନେ କେତେ ସୁନ୍ଦର ସୁନ୍ଦର ଲାଗୁଛେ। ଆଉ ଏଇ ସାଇଡ୍ ବି ଶୁଖଲାନ, ଯେନ୍ଟା କି ଇଟା ବେଟବାର ଅଛେ ହେଲା। ତ କାଲକେ ଯଦି ପିଟବାର ଅଛେ ମାନେ ବେଲେ ଇଟା ବେଟବାର ବି ଅଛେ ହେଲା। ତ ସେଥିର୍ଲାଗି କାଣା କର୍ମା, ଇଟାକେ ବେଟା ବୁଟି କରିଦେମା। ଆର୍ ଏଛନ୍ ଟାଇମ୍ ହେଇଗଲାନ, ଖାଇବାର ଟାଇମ୍ ହେଲା, ତ ଖେଇ ଖୁଆ ଯିମା ବୋଲି ଭାବୁଛୁଁ। ତ ଚାଲ ଭାଇମାନେ, ଆମେ ବି ସେ ବାଟ ବି ଗାଧା ଗୁଧି କରି ଯିମା ଆର୍ ଖାନା ପିନା କରିକିନା ଆସ୍ମା। ତ ଚାଲ ଆମେ ଖାନା ଖୁନି ଖେଇ ଯିମା, ଆଉ ଫିର୍ ଆମେ ଆସ୍ମା, ବାଜିଗଲାନ, 1-2 ବାଜିଗଲାନ ହେଲା। ତ ଫାଇନାଲି ଭାଇମାନେ, ଏଟାକେ ମୁଇଁ ଘର୍ ଆସିଯାଇଛେଁ, ମୁଇଁ ଟିକେ ଖାନା ଖୁନା ଖାଇବାର ଲାଗି। ତ ମୁଇଁ ଘର୍ ଆସି ଦେଖି ପାରୁଥିବ, ଆଉ ଇଛନ୍ ବାଜିଗଲାନ ଭାଇମାନେ, କେତେ ବାଜିଛେ? ଇଛନ୍ ବାଜିଛେ କେତେ? 3। ତ 3 ବାଜିଗଲାନ ଭାଇମାନେ ଇଛନ୍। ତ ସେଥିର୍ଲାଗି କାଣା କର୍ମା, ଟିକେ ଖାନା ପିନା କରି ଖେଇକିନା ଫିର୍ ବି ଆମେ ଇଛନ୍ ଯିମା। ତ ଚଲ ଭାଇମାନେ, ଆମେ ଇଛନ୍ ଟିକେ ଖାନା ପିନା କରମୁ, ଆର୍ ଯେତେ ବି ଇଟ୍ ବଚିଛେ, ଫିର୍ ବି ଇଟ୍ ହେବାର୍ ବନଉଛନ୍ ନା ହେଲା, ମାନେ ପାକ୍ କରୁଛନ୍, ଯେନ୍ଟା କି ଇଛନ୍ ବି ପିଟବାର ଅଛେ, ଯେନ୍ଟା କି ଦୁଇ ଟାଇମ୍ ପିଟା ଚାଲିଛେ। ତ ଚଲ, ତ ଫାଇନାଲି ଭାଇମାନେ, ଏଟା ମୁଇଁ ଫିର୍ ପଲେଇ ଆସ୍ଲି ନା, ଇ ଜାଗା ଦେଖି ପାରୁଥିବ, ଏଟା ପିଟିଲାଟା, ଏଟା ଯେନ୍ ପିଟିଥିଲୁ, ଏଟା ଶୁଖୁଛେ ନା। ଆଉ ଇ ବାଟ ମାଏଟ୍ ଘିଚା ଚାଲିଛେ ହେଲା, ଯେନ୍ଟା ପାକ୍ କରିଥିଲୁ, ମୁଇଁ ଖାନା ଖାଇଥିଲି, ଆର୍ ଏଟା ପାକ୍ କରିଦେଇଥିଲେ ନା। ତ ଫିର୍ ଏଟାକେ ଆମେ ଘିଚିକିନା ଏଟା କାଣା କର୍ମା, ଫିର୍ ଏଟାକେ ଆମେ ପିଟମା। ତ ଚାଲ ଭାଇମାନେ, ଏଟା ଶୁଖାଶୁଖି କରିଛୁଁ, ଦେଖି ପାରୁଥିବ, ଯେନ୍ଟା କି ଅଲରେଡ଼ି ଏଟା ଦେଖି ସାରିଥିଲ, ଏଟା 700 ଯେନ୍ ପିଟନୁ, ଆର୍ ଏତି ଅଛେ ଭାଇମାନେ 1000 ବାରି। ତ ଚାଲ, ଏଟାକେ ଆମେ ବି ଘିଚାଘୁଚି କରି ଲାଗ୍ମା ହେଲା। ତ ଏଟାକେ ବି ଆମେ ରଫାଥି ଘିଚାଘୁଚି କରି ଲାଗ୍ମା, ଆର୍ ଫିର୍ ଆମେ ପିଟବାଟା ଆମେ ଷ୍ଟାର୍ଟ କର୍ମା। ତ ଚାଲ, ଆମେ ଏଟାକେ ଆମେ ଘିଚି ଲାଗ୍ମା। ତ ଚାଲ, ତ ଫାଇନାଲି ଭାଇମାନେ, ଏଟା ପିଟବାଟା ଷ୍ଟାର୍ଟ ହେଇଗଲା, ଦେଖି ପାରୁଥିବ, କେନ୍ ପିଟୁଛେ ଜଣେ ଦିଦି, ଏଟା ମାନେ ଭେଲି ବନଉଛନ୍, ଆଉ ଏଟା ଆମର ବାଟନ ଏଟା ବନଉଛନ୍ ହେଲା। ତ କେନ୍ତା ବନଉଛନ୍ ଦେଖି ପାରୁଥିବ। ଆଉ ଏଟା ଗୋଟେ ଗୋଟେ ପିଟୁଛେ, ଯେନ୍ଟା କି ମୁଇଁ ଶୁଖେଇ ନେସି ହେଲା, ମୋର୍ କାମ ହେଲା ଶୁଖାବାଟା। ତ ଏଟା ଗୋଟେ ଇଟ୍ ପିଟି ଦେଲାନ, ଯେନ୍ଟା କି ଆମେ ତିନ୍ ତିନ୍ଟା ନେସୁଁ ହେଲା। ତ ହାତେ ଗୋଟେ କାଣା ପିଟି ଦେଲା ନା, ତ ତିନ୍ ତିନ୍ଟା ନେସୁଁ। ତ ଚାଲ, ଏଟା ଗୋଟେ ହେଇଗଲା ନା, ଆଉ ଏଟା ସେକେଣ୍ଡ ନମ୍ବର ଥର ପିଟୁଛନ୍। ଆଉ ହେନ ଶୁଖାବାର ଯେନ୍ ଟିକେ ଜାଗା ଅଛେ, ହେନ ଶୁଖାବାର ଅଛେ। ତ ଚାଲ, ଗୋଟେ କି ଦୁଇଟା ହେଇଗଲା ନା, ଆଉ ତିନ୍ଟା ହେଲେ ଏଟାକୁ ବୋହି ନେବି ହେଲା। ତ ଟ୍ରାଇପୋଡ୍ ନେ ଭାଇ ସବୁ କିଛି ଦେଖା ନି ହେଲା, ଟ୍ରାଇପୋଡ୍ ଯଦି ପାଖେ ଥିଲେ ଲଗେଇ ଦେଇଥିଲେ ସବୁ କିଛି ଦେଖବାକେ ମିଲତା। ତ ଚାଲ, ଏଟା ବି ଆମର ତିନ୍ଟା ହେଇଗଲା ନା, ଆମେ ଏଟାକେ ଆମେ ଶୁଖାବା ଲାଗି ନେମା। ତ ଚାଲ, ଆମେ ଏଟାକେ ଶୁଖେଇ ନେମା ସେ ସାଇଡ୍। ତ ଚାଲ, ତ ଫାଇନାଲି ଭାଇମାନେ, ସବୁ କିଛି ସରିଗଲା ହେଲା। ତ ସବୁ କିଛି ସରିଗଲା, ଚେହେରା ଦେଖି ପାରୁଥିବ, ଆମେ ଦେଖୁଛେ। ଆଉ ଇ ସାଇଡ୍ ଫିର୍ ମାଏଟ୍ ବନା ଯାଉଛେ କାଲି ଲାଗି ହେଲା। ତ ଇଛନ୍ ବାଜିଗଲାନ, ଇଭିନିଂ ହେଇଗଲାନ, ତ ସେଥିର୍ଲାଗି ଅନ୍ଧାର ହେଇଗଲାନ। ତ ଏଟା ଫିର୍ ବନା ଯାଉଛେ ହେଲା। ତ କେତେ ପିଟିଛୁ ସେଟା ମୁଇଁ ଦେଖଉଛେଁ ହେଲା, ଟୋଟାଲ୍ କେତେଟା ଇଟ୍ ହେଲା ଯେ। ତ ଚାଲ, ଦେଖି ପାରୁଥିବ, ଇ ସାଇଡ୍ ପୁରା ପେକ୍ ହେଇଗଲା ନା। ତ ଟିକେ ବାର ଜାଗା ଥିଲା, ସେଟା ଫୁଲ୍ ହେଇଗଲା ନା। ତ ଇଛନ୍ ପିଟା ହେଲା ମାନେ 450 କି ମାନେ 500 ଆଡ଼େ ହେଲା, ଏପ୍ରୋକ୍ସ 500 ଆଡ଼େ, 450 ଏନ୍ତା ହେବା। ତ ଇ ସାଇଡ୍ ଯେନ୍ ଦେଖି ପାରୁଥିବ, ଏଟା ଖାଲି ଯେନ୍ ଦିଖୁଛେ କଲର୍, ମାଟିଆ କଲର୍, ଇ ସାଇଡ୍ ଖାଲି ଅଛେ ଆମର 450ଟା ଇଟ୍, ଯେନ୍ଟା କି 500 ଆଡ଼େ ପିଟା ହେଇଛେ। ତ ଦେଖି ପାରୁଥିବ ମାନେ କେତେ ଇଟା ହେଲା। ଆଉ ଇ ସାଇଡ୍ ବି ଫିର୍ ବନାବନି ଚାଲିଛେ କାଲି ଲାଗି, ଯେନ୍ ଦେଖି ପାରୁଥିବ ଦୁଇ ଜଣ ଭିଡ଼ା ଭିଡ଼ି। ଇଟା ବି ଇଭିନିଂ ହେଇଗଲା ନା। ତ ଇଭିନିଂ ତ ହେଇଗଲା ନା, ବାକି ଇଟା ଫିର୍ ଇଟା କାଲି ଲାଗି ବନା ଚାଲିଛେ, ଆର୍ କେତେ ସାରା ମାଏଟ୍ ଅଛେ ଦେଖି ପାରୁଥିବ। ତ ଦେଖନ୍, ତ ଇଟା ମେହନତ ଚାଲିଛେ, ଆଉ ଫିର୍ ଇଟା ଠୋକା ମାନେ ପିଟାପୁଟି ଚାଲିଛେ। ଇଟା ବି କାଣା ହେଇଗଲା, ମାନେ ଲୁଚିଗଲା। ତ ଇଟା ବି ଇଟ୍କେ କାଲି ଇଛନ୍ ମାନେ ଖସରାବା ଅଛେ, ମାନେ କାଲକେ ସକାଲକେ ମାନେ ଗୁଛେଇ ଦେଲେ ହେବା। ତ କାଲକେ ସକାଲେ ଗୁଛାଲେ ଇ ଜାଗାରେ ଏକା ଶୁଖାବାର ଅଛେ ହେଲା, ନି ତ ଜାଗା ଏଖା ନି ହେଇ ପାରୁଥିବ, ଦୁଇ ସାଇଡ୍ ପୁରା ପେକ୍ ହେଇଯାଇଛେ। ତ ଦେଖି ପାରୁଥିବ ଭାଇମାନେ, କେତେ ପେକ୍ ହେଇଗଲାନ ଇଟ୍। ତ ଚଲ, ଫିର୍ ବି ଆମକେ କାଣା କରବା ଅଛେ, ଇଟାକେ ଆମକେ ମାନେ ଶୁଖଲେ କରି ଇଟାକେ ବି ଘୁଚାବାର ଅଛେ। ତ ଚାଲ ଭାଇମାନେ, ଆଜି ଭିଡ଼ିଓକେ ବି ଜ୍ୟାଦା ଲମ୍ବା ନି କରୁଁ ନା ହେଲା। ତ ଇଭିନିଂ ବି ହେଇଗଲା ନା, ଫିର୍ ଇଟାକେ ଯେତେବେଲେ ହେବା ଇଟାକେ ପାନି ପଡେଇ ଦେବେ। ତ ଦେଖି ପାରୁଥିବ, ଫିର୍ ଇଟା ଶୁଖାବାର ଅଛେ, ଇ ସାଇଡ୍ ମାନେ ଘୁଚାବାର ଅଛେ। ତ ଦେଖି ପାରୁଥିବ ଭାଇମାନେ, ଇଟା ଫାଇନାଲି ଇଟା ସରିଗଲା ନା। ତ କେନ୍ତା କର୍ମା, ଆଜିର ଭିଡ଼ିଓକେ ବି ଜ୍ୟାଦା ଇ ପାଖେ ଏଣ୍ଡ ନି କରନ୍ ନା। ଆଜି ଭିଡ଼ିଓ ଯଦି ଟିକେ ପସନ୍ଦ ଆସିଥିବା, ଭିଡ଼ିଓକେ କରିଦେବେ ଲାଇକ୍, ଚ୍ୟାନେଲ୍କୁ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍ ପ୍ରେସ୍ ଅଲ୍ ରଖିଦେବେ, ମୋର୍ ଭିଡ଼ିଓ ଆପଣଙ୍କ ପାଖେ ଟାଇମ୍ରେ ପହଞ୍ଚିଯିବା। ତ ଚାଲ ଭାଇମାନେ, ଆଉ ଗୋଟେ ଇଣ୍ଟରେଷ୍ଟିଂ ବ୍ଲଗ୍ରେ ମିଲମା। Bye bye, tata, thanks for watching. ତ ଚାଲ।